ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ। ମୁଇଁ ପ୍ରାଚୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ସ ବାଇ ପ୍ରାଚୀ। ମୁଇଁ ଭଲରେ ଅଛେଁ, ଆଶା କରୁଛେଁ ଆପଣ ସମସ୍ତେ ଭଲରେ ଥିବେ। ଆଉ ଆଜ୍ ହଉଛେ ଦିନ ମଙ୍ଗଳବାର, ଆଉ ଇଟେ ଚୈତ ମାସର ଫାର୍ଷ୍ଟ ମଙ୍ଗଳବାର। ମୁଇଁ କିଛି ଭିଡ଼ିଓ ମାନେ ସୁଟ୍ କରି ନଉଛେଁ, ଅପଲୋଡ଼ କରି ନା ପାରବାର୍। ଇ ଭିଡ଼ିଓ ପରେ ପରେ ମୋର୍ ଭିଡ଼ିଓ ମାନେ ଯିବା, ଯେନ୍ଟା ମାନେ କି ମୁଇଁ ସୁଟ୍ କରିଛେଁ, ବାକି ଅପଲୋଡ଼ ନାଇଁ କରବାର୍, ଏଡିଟିଂ କରି ନା ପାରବାର୍। ତାର୍ ମାନେ ଭିଡ଼ିଓ ବନାବା ଲାଗି କିନି ଇଚ୍ଛା ନା ଲାଗୁଥାଇ। ତାପରେ ଭାବଲି କି ମେହନତ କରି ଚାଲସି, ଯେତେବେଲେ ହଉ ସକ୍ସେସ୍ ମିଲବା ଭାବଲି, ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଛେଁ। ଯେହେତୁ ରାସ୍ତାରେ ପାହା ଦେଇ ଦେଇଛୁଁ ବୋଲେ ରାସ୍ତା ପାର୍ ତ କରବାକେ ପଡ଼ବା ନା, ସେଥିର୍ଲାଗି ମୁଇଁ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କଲି। ଆପଣମାନେ ଯେନ୍ମାନେ ମତେ ସପୋର୍ଟ କରୁଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଚାଲୁନ୍ ଫିର୍ ଆଜର ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ମୁଇଁ ରନ୍ଧାବଢ଼ା ପ୍ରାୟ ସବୁ ସାରି ନେଲିନ, ଆଉ ଇହାଦେ ଟାଇମ୍ ହେଲାନ 12:20 କି 12:25। ମୁଇଁ ଗଧା ପଧା ବି ନାଇଁ କରବାର୍ ତେଲ୍। ଆଉ ଆଜି ନିନି ମଙ୍ଗଳବାର କରୁଛେ, ବେଲେ ଚାଲୁନ୍ ଆଜି ମଙ୍ଗଳବାରର ଭିଡ଼ିଓ ଦେଖମା। ମୁଇଁ କାଣା କାଣା ରନ୍ଧାବଢ଼ା କରିଛେଁ, ଚାଲୁନ୍ ଦେଖାମି। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍ କ୍ଲିକ୍ କରି ଅଲ୍ କରୁନ୍, ସାଙ୍ଗସାଥିମାନଙ୍କର ସାଙ୍ଗେ ଭିଡ଼ିଓମାନଙ୍କୁ ସେୟାର କରୁନ୍, ଭିଡ଼ିଓକେ ଲାଇକ୍ କରୁନ୍, ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ନିହାତି ଭାବେ କରୁନ୍, ଆଉ ଭିଡ଼ିଓକେ ବହୁତ ବହୁତ ପରିମାଣରେ ସେୟାର କରୁନ୍। ଚାଲୁନ୍ ଫିର୍ ଭିଡ଼ିଓକେ ଷ୍ଟାର୍ଟ କରୁନ୍। ଇଟା ଦେଖୁନ୍, ନିନି ଅଲତା ମାଖିଛେ, ଆଉ କେତେ ସୁନ୍ଦର ଦିଶଛେ ଗୋଡ଼ ଦେଖୁନ୍ ତାର୍। ଆଉ ଇଟା ଦେଖୁନ୍, ଲିଆ ଆଉ ଚନା ଖରାନ ତତେଇଛୁ ଆମେ। ନିନି ତତେଇଛେ ଏଟା ସକାଲୁ। ଆଉ ମୁଇଁ କିନି ଇଟା ରନ୍ଧା ପୁରା ସବୁ ସାରି ନେଇଥିଲି ନ, ଏଇଟା ମୁଇଁ ମୁନଗା ଆଲୁ ଭଜା ଭାଜୁଥିଲି। ଆଉ ଏଇଟା ନୂଆ ଜାଲିଟେ ମୁଇଁ ଘିନିଛେ, ଯେନ୍ଟା କି ଆଜକା ଏକା ବାହାରି ନଉଛେ, ଆଜକା ଘିନିଛୁ ଆମେ। ଜଣେ ବିକି ଆସିଥିଲା, 20 ଟଙ୍କା ଏଟା ପଡ଼ିଛେ। ଆଉ ମୁଇଁ କିନି କାଟି କୁଟା କରି ପନିପରିବା ଧୁଇବା ଲାଗି ଏଟା ଘିନଲି। ଆଉ ଏଇଟା ଦେଖୁନ୍, ମୁଇଁ ବାଇଗଣ ଟମାଟର ଭଜା ଭାଜି ନେଇଛେ ଆଉ ପଖାଲ କରିନେଇଛେ। ନିନି ତ ଉପାସ କରିଛେ, ମୁଇଁ, ବାବୁ ଆଉ ମା ଖାଲି ଖେମୁ। ଆଉ ଏଇଟା ଦେଖୁନ୍, ତାପରେ ମୁଇଁ ଗାଧି ପାଧି କରି ଏଇଟା ପଲେଇ ଆସିଛେ। ଆଉ ଆଜି ମୋର୍ ଗାଧବାର୍ ଟିକେ ଲେଟ୍ ହେଇଗଲା। ଗାଧି ପାଧି କରି ପଲେଇ ଆସିକରି ମୁଇଁ ତାପରେ ଏଇଟା ଚନା ଲଡୁ ଆଉ ଜୁଗାର ଆଉ 13ଟା ଲଡୁ ବନାମି ଲିଆର ବୋଲି ଏଇଟା ଆଇଛେ। ମା ବି ଡ୍ୟୁଟିନୁ ପଲେଇ ଆସିଥିଲେ ନ, ଆଉ ଏଇଟା ମା ଏଟା ଫିର୍ ଭିଡ଼ିଓ ସୁଟ୍ କରବେ। ଏଇଟା ଦେଖୁନ୍, ମୁଇଁ ଗୁଡ଼ ବସେଇ ନେଇଥିଲି। ଆଉ ଆଜି କିନି ମଙ୍ଗଳବାର ପୂଜାର ଭିଡ଼ିଓ ପୁରା ଅଛି। ନିନି କେନ୍ତା କରି ମଙ୍ଗଳବାର ପୂଜା କଲା ଯେ ମୁଇଁ ପୁରା ଦେଇଛେ। ବହୁତ ଦିନ ବାଦ ଭିଡ଼ିଓ ଏଇଟା ପୋଷ୍ଟ କରୁଛେ, ବୋଲେ ଭାବଲି କି ଭଗବାନଙ୍କରଟା ଏକା ପୋଷ୍ଟ କରସି ବୋଲି। ଏଇଟା ଦେଖୁନ୍, ମୁଇଁ ଲିଆ ପାଗି ନେମି, ଲିଆ ସବୁ ପାଗି ନେମି, ଆଉ ଚନା ମାନେ ବି ପାଗି ନେମି। ଆଉ ମା ଏଟା ଭିଡ଼ିଓ ସୁଟ୍ କରି ନଉଛନ୍। ନିନି କିନି ପୂଜା କରବାର୍ ଲାଗି ଫୁଲ୍ ଫୁଲା ସବୁ ବାହାର କରିକି ରେଡି କରୁଥିଲା। ଏଇଟା ଦେଖୁନ୍, ବଢ଼ିଆ ସେ ତାପରେ ମୁଇଁ ଘାଣ୍ଟି ନଉଛେ, ଲିଆକେ ଗୁଡ଼ ସାଙ୍ଗେ ମିଶଉଛେ। ତାପରେ ଲଡୁ ବନେଇ ନେମି। ଆଉ ଆର ବର୍ଷ ଏନ୍ତା ଚୈତ ମାସେ କିନି ମା ମଙ୍ଗଳବାର କରୁଥିଲେ, ଆଉ ଏଇଟା ନିନି ମଙ୍ଗଳବାର କରୁଛେ ଇ ବର୍ଷ। ମା ବି ଯାଞ୍ଚଲା ମଙ୍ଗଳବାର କରୁଥିଲେ, ଆଉ ନିନି ବି ଯାଞ୍ଚିଥିଲା ଯେ ମଙ୍ଗଳବାର କରୁଛେ। ମୁଇଁ ଅଲଗା କେନ୍ସି ଭିଡ଼ିଓରେ କହେମି ନିନି ମଙ୍ଗଳବାର କେନ୍ଥି ଲାଗି ଯାଞ୍ଚିଛେ ଯେ। ଆଉ ଦେଖୁନ୍, ମୁଇଁ ଗୁଡ଼ ପାଗି ନେଇଛେ ବଢ଼ିଆ ସେ। ଆଉ ନିନିର ଥାଲିଟେ ଆନିଛେ, ମା କହିଲେ ଯେ ଲଡୁ ବନେଇକି ରଖମୁ। ଆଉ ମେଟ୍ରିକ୍ ପରୀକ୍ଷା ହଉଛେ ବେଲେ ବାବୁଙ୍କର ସ୍କୁଲ ଛୁଟି ହେଇଛେ, ବାବୁ ବି ଅଛେ। ଏଇଟା ବାବୁର ସାଙ୍ଗ ଆଉ ବାବୁ ଘୋଷିଛନ୍। ଏଇଟା ନିନିକେ ମୁଇଁ ଟିକେ କରି ଲାଗବେଲି। ଆଉ ନିନି ଏଇଟା ଡ୍ରେସ୍ ଡୁସା ସବୁ ଚେଞ୍ଜ କରି ସାରିଲାନ, ଗାଧି ବୁଡ଼ିକିରି ଆଇଛେ। ଆଉ ଏଇଟା ଦେଖୁନ୍, ଲଡୁ ବନାମୁ, 13ଟା ଲଡୁ ବନେଇ ନେମୁ ଜଲ୍ଦି ଜଲ୍ଦି। ଆଉ କିନି ଏତେବେଲକେ ଟାଇମ୍ 1:10 ହେଇଥିଲାନ, ପୁରା ଜଲ୍ଦି ଜଲ୍ଦି ମତେ କରବାର ଥିଲା। ଦେଖୁନ୍, ତାପରେ ଏଇଟା ମୁଇଁ ସାନ୍‌ଟି ଜୁଗାର ବନେଇ ନଉଛେ। ଆଉ କିନି ଅଧା ଲିଆ ତାପରେ ଥଣ୍ଡା ହେଇଥିଲାନ, ବେଲେ ସେ ଲିଆ ମାନେ ନାଇଁ ଲଟକୁଥାଇ ବେଲେ ନିନି ଏଟା ମୁଇଁ କରମି ଦିଏ ବୋଇଲା, ଆଉ ନିନି ଫେର୍ ବନାଲା। ଆଉ ଏଇଟା ଦେଖୁନ୍, ମୁଇଁ ଆଉ ଭିଡ଼ିଓ ସୁଟ୍ ନାଇଁ କରିନ। ଆଉ ଇଟା ଚନା ବି ପାଗି କରି ପଲେଇଛେ, ଆଉ ଚନା ଲଡୁ ବନେଇ ନେମି। ଚନା ଲଡୁ 13ଟା ବନେଇ ନେମି। ଯୋଉ ବଡ଼ ବଡ଼ ଲଡୁ ନାଇଁ ବନାବାର, ପୁରା ସାନ ସାନଟା ମାନେ ବନେଇ ନେଉଛେ 13ଟା। ହେବା ପାଲି ଫେର୍ ମୁଇଁ କାକରା ବନାମି ଯେ ଆପଣମାନେ ଭିଡ଼ିଓକୁ କଣ୍ଟିନ୍ୟୁ କରୁନ୍, ଦେଖୁନ୍, ଫୁଲ୍ ୱାଚ୍ କରୁନ୍, ଜାନି ପାରବେ। ଆଉ ନିନି କିନି ପୁରା ବହୁତ ବଢ଼ିଆ ଭାବେ ପୁରା ପୂଜା କଲା। ଆଉ ଏଇଟା ମୁଇଁ ସନ୍ଧ୍ୟା ଟାଇମ୍କେ ଏଇଟା ଭଏସ୍ ଓଭର୍ କରୁଛେଁ। ଦେଖୁନ୍, ଲଡୁ ଏଇଟା ମାନେ ସବୁ ବନେଇ ନଉଛେଁ। ଆଉ ନିନି ସିଆଡ଼େ ମହାପ୍ରଭୁଙ୍କୁ ଫୁଲ୍ ଫୁଲା ମଖାମୁଖି କରୁଥିଲା, ପୂଜା ପ୍ରାର୍ଥନା କରୁଥିଲା। ତାପରେ ଚାଲୁନ୍, ମୁଇଁ ସବୁ ଲଡୁରା ବନେଇନେସି ଆଉ ଫେର୍ କାଣା କାଣା ଆଗକେ ହଉଛେ ଦେଖାମି। ଦେଖୁନ୍, ଲିଆ ଲଡୁ, ଚନା ଲଡୁ ବନେଇକରି ନିନିର୍ ପାସ୍କେ ଆନିନେଇଛେ ମୁଇଁ। ଆଉ ଏଇଟା ଦେଖୁନ୍, ଛେନା ମେନା କରବାର୍ ଲାଗି, ଛେରା ପହଁରା କରବାର୍ ଲାଗି ନିନି ଏଟା ଗୁଡ଼୍ ପେନ୍ ରଖିଛେ, ଶୀତଲ୍ ଢାଲି ଦେବାର୍ ଲାଗି। ଫୁଲ୍ ଫୁଲା ପତର୍ ପୁତରା ସବୁ ରେଡି କରିକି ରଖିଛେ, ଛେରା ପହଁରା କରବା ଯେ। ତାପରେ ଦେଖୁନ୍, ଫୁଲ୍ ଫୁଲା ସବୁ ଭଗବାନ ମାନଙ୍କୁ ସକାଲେ ପୂଜା କରିଥିଲା, ମଖେଇଥିଲା। ଆଉ ମଙ୍ଗଳା ମାଙ୍କୁ ଫୁଲ୍, ମଙ୍ଗଳା ଫୁଲ୍ ମାନେ ମଖେଇକରି କଲସ ବସଉଛି। ଦେଖୁନ୍, ତାପରେ ଦୀପ କଲସ ବସେଇକରି ଦୀପ ବି ଜାଲି ହଉଛି। ଦୀପ କଲସ ବସିଗଲାନ। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, କମେଣ୍ଟ କରି କହେବେ। ଯେନ୍ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍ କ୍ଲିକ୍ କରି ଅଲ୍ କରିନେବେ। ସାଙ୍ଗସାଥିମାନଙ୍କୁ ଭିଡ଼ିଓ ସେୟାର କରିବେ। ଆଉ ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓରେ ନିହାତି ଭାବେ କମେଣ୍ଟ କରିବେ। ତାପରେ ଦେଖୁନ୍, ମିନି ଲିଙ୍ଗ ବନେଇଦେଲି। ତାଙ୍କର୍ ନାହି ଲମଉଛେ ସୂତାରେ। ମୁଇଁ ପୁରା କିନି କେନ୍ତା ପୂଜା କରସନ୍, ପୂଜା ବିଧି ପୁରା ସେୟାର କରୁଛେଁ। ଖାଲି ବହି ବାଲାଟା ସେୟାର ନାଇଁ କରିନ। ଆଉ ଭିଡ଼ିଓ ସୁଟ୍ ନାଇଁ କରିନ, ଲେଟ୍ ହେଇଥିଲା ନା, 2 ବଜିଥିଲା ନା। ବୋଇଲେ ଫେର୍ ଖାନା ପିନା କଲୁ, ଲେଟ୍ ହେଇଗଲା। ମା, ମୁଇଁ, ବାବୁ ଖାନା ପିନା କଲୁ, ଲେଟ୍ ହେଇଗଲା। ତାପରେ ଆଉ ବେଲେ ଭିଡ଼ିଓ କିଛି ସୁଟ୍ ନାଇଁ କରିନ। ଭାବଲି କି ଏଟା ଗୋଟେ ମଙ୍ଗଳବାର, ମା'ଙ୍କର ବାର, ଘରେ ମା'ଙ୍କର ପୂଜା ହେଇଛେ, ବେଲେ ଆଉ କିଛି ଭିଡ଼ିଓ ନାଇଁ କରିନ, ଖାଲି ମା'ଙ୍କର ପୂଜା ଭିଡ଼ିଓ ଦେଇଦେଲି। ଆପଣମାନେ ଯେନ୍ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍, ଆପଣମାନଙ୍କୁ ସମସ୍ତଙ୍କୁ ମା ମଙ୍ଗଳା ଭଲସେ ରଖିଥାନ୍। ଦେଖୁନ୍, ମୁଇଁ ତାପରେ ପାଣି ଟିକେ ଦେଇ ଦଉଛେ, ଯେନ୍ ଲିଙ୍ଗ ବନେଇଛେ। ତାପରେ ଆଲତି ଉଲତା ସବୁ ରେଡି କରବା, ଆଲତି ଉଲତା ଦେବା। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ମୁଇଁ ଇନୁ ମ୍ୟୁଜିକ୍ ଦେଇନେମି। ଦେଖୁନ୍, ନିନି ଆଲତି କରୁଛେ, ମ୍ୟୁଜିକ୍ ବି ଦେଇନେମି, ଭିଡ଼ିଓ ଭଲ୍ ଲାଗ୍ବା ଦେଖବାର୍ ଲାଗି। ଦେଖୁନ୍, ନିନି ଇଟା ଆଲତି କରିଦେଲା। ତାପରେ ଇଟା ଧୂପ ଦଉଛେ। ତାପରେ ଦେଖୁନ୍, ଇଟା ଧୂପ ଦେବା ଲାଗି କି ଝୁଣା ଦଉଛେ, ଧୂପ ଦେବା, ଝୁଣା ଧୂପ ଦେବା। ତାପରେ ଦେଖୁନ୍, ଧୂପ ଦେଇ ସାରିଲା ପରେ ଭୋଗ ଲଗଉଛି, ନଡ଼ିଆ। ଦେଖୁନ୍, ନଡ଼ିଆ ନଡ଼ିଆ ଭୋଗ ଲଗେଇଦେଲା, ତାପରେ ଜୁଗାର ଆଉ ଲଡୁ ମାନେ ଏଇଟା ଭୋଗ ଲଗଉଛେ। ଭୋଗ ଲଗେଇ ସାରିଲା ପରେ ପିଙ୍କ କଲର୍ ଶାଢ଼ୀଟା ରଖି ଦଉଛି ମାଙ୍କ ଲାଗି। ପୂଜା କରିସାରିଲା ପରେ ମାଙ୍କୁ ଦର୍ଶନ କରୁଛି। ଛୁଆଟା ପରା କରୁଛେ। ଆଉ ମା ପୁରା ସବୁ ଧରିକି ତାପରେ ବାହାରକୁ ଯାଉଛେ। ଭିଡ଼ିଓ ସୁଟ୍ କରି କରି ତାପରେ ପୋଛାପୋଛି କରି ଯାଉଛେ। ତାପରେ ଯାଇକରି ଘରେ ପ୍ରାର୍ଥନା କରୁ। ଆଉ ତାପରେ ଆମେ ସମସ୍ତେ ଯାଇକରି ଘରକେ ପୂଜା ତାପରେ ପୂଜା କରୁଛୁ। ମାତା ମଙ୍ଗଳା ପୂଜା। ଦେଖୁନ୍, ଫୁଲ୍ ଫୁଲା ଦେଇକରି, ପୁରା ଜଲ୍ ସିନ୍ଦୁର ଫୁଲକା ଦେଇକରି ଏଇଟା ମାଙ୍କୁ।